ଦେଖ ଫ୍ରେଣ୍ଡସ୍ ମାନେ, ଆଦ୍ୟା ସାଙ୍ଗେ ମୁଇଁ ଏଇଟା ଗିଫ୍ଟ ଦେଇଛେଁ କମ୍ପାସ୍ ଗୁଟେ ନୂଆଟା, ରାଉଣ୍ଡର ଫାଉଣ୍ଡର ସବୁ ଅଛେ। କମ୍ପାସ୍, 9 କ୍ଲାସ୍ ହେଲାନ, କମ୍ପାସ୍ ଗୁଟେ ଦେଇଛେଁ ଦିୱାଲୀ ଗିଫ୍ଟ, କମ୍ପାସ୍। ଦେଖ ଫ୍ରେଣ୍ଡସ୍ ମାନେ, ଆମେ ଲିଚୁ ଲାଇଟ୍ ସଜେଇଛୁଁ, ଇଟା ଦିନ୍ ହେଇଛେ, ରାଏତ୍ ହେଲେ ବଢ଼ିଆ ଦିଶବା ଫ୍ରେଣ୍ଡସ୍ ମାନେ। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ଆର୍ ପୁରୁଣା ଥିଲେ ବେଲ୍ ଆଇକନ୍‌କେ ପ୍ରେସ୍ କରି। ରାତିରେ ବଢ଼ିଆ ଦିଶବା ଫ୍ରେଣ୍ଡସ୍ ମାନେ, ରାତି ଆର୍ ଘାଏ ଦେଖେଇଦେମି। ଆମର୍ ଘର୍ ଉପରେ ଏନ୍ତା କରି ସଜା ହେଇଛେ ଫ୍ରେଣ୍ଡସ୍ ମାନେ, ଲିଚୁ ଲାଇଟ୍ ଦେଖ। ଦେଖ ଫ୍ରେଣ୍ଡସ୍ ମାନେ, ଏତ୍କି ଘିନି ଆନ୍ଲି ଫଟକା, ଇଟା ପପ୍ ପପ୍, ଝିରଝିରି, ରସ୍ନି, ଗୁପି। କେନ୍ତା ହେଲା ଯେ କହେବେ ଫ୍ରେଣ୍ଡସ୍ କମେଣ୍ଟରେ। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ଆର୍ ପୁରୁଣା ଥିଲେ ବେଲ୍ ଆଇକନ୍ ପ୍ରେସ୍ କରିଦେବେ। ଆଉ ଯେନ୍ ମାନେ ପୁରୁଣା ଦୀପାବଳିର ଭିଡିଓ ଦେଖବାକେ ଚାହୁଁଛନ୍, ସେମାନେ ମୋର୍ ଫେସବୁକ୍‌କେ ଯିବେ। ଫେସବୁକ୍‌ରେ ସବୁ ଅଛେ ପୁରୁଣାର ଭିଡିଓ ମାନେ ଦୀପାବଳିର। ଲିଚୁ ଲାଇଟ୍ ଆଇଛେ ଫ୍ରେଣ୍ଡସ୍ ମାନେ, ଚାଲ ଜଲେଇକିରି ଦେଖମା। ଇଟା ଲିଚୁ ଲାଇଟ୍, ଚାଲ ଜଲାମା, କେନ୍ତା ଜଲୁଛେ ଯେ ଦେଖମା। ହଁ ଫ୍ରେଣ୍ଡସ୍ ମାନେ, ଲାଇଟ୍ ଜଲାଲି। କେନ୍ତା ହେଇଛେ ଆଦ୍ୟାଶା? ଭଲ୍। ବଢ଼ିଆ? ହେଁ, ଟିଉସନ୍ ପଢ଼ିକିରି ଆଇଲୁ? ହଁ। ଜଲୁଛେ ନାଇଁ ତ? ହେପି ଦିୱାଲୀ ଫ୍ରେଣ୍ଡସ୍ ମାନେ। ମାନେ ଲଗାମି। କେନ୍ତା ଜଲୁଛେ ଦେଖ, ବିକ୍ ବାକ୍, ବିକ୍ ବାକ୍। ଇହାଦେ ଲଗାମି କେଁ? ହେଁ? ଇଟା ଦିୱାଲୀର ଆରମ୍ଭ। ଆଏଜ୍ ତ ଦିୱାଲୀ ନୁହେଁ ସେ ନାଇଁ କେଁ? ଆଏଜ୍ 30 ତାରିଖ। ଲଗାମି କେଁ ଆଜି? ହେଁ? ଲଗାମା ନି, ଆଏଜ୍ ତ ଲଗାମା।